ହ୍ୟାଲୋ, ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଜିର ଭିଡ଼ିଓ ଷ୍ଟାର୍ଟ କରୁଛି ମୋର ଶାଢ଼ୀ ବୁନବାର। ଆଜି ହେଇଛେ ଶାଢ଼ୀ ଖଣ୍ଡେ, ଆର୍ ଶାଢ଼ୀ ନାଇଁ ବି ହେଇ, ଶାଢ଼ୀ ବି ହେଇଛେ, ଛାଡ଼। ଏଟା ହେଲା ବ୍ଲାଉଜ୍ ପିସ୍, ମୋରଟା ମୁଇଁ ନିଜେ ବୁନିଛେଁ ଏଇ ଶାଢ଼ୀ। ଏଟା ହେଲା ବ୍ଲାଉଜ୍ ପିସ୍, ଏଟା ହେଲା ମୁହଁ ପିସ୍, ଆର୍ ଏଟା ହେଲା ତାର୍ ଦେହଟା, ଏଟା ହେଲା ଆଞ୍ଚଲଟା, ଏଟା ହେଲା ଶାଢ଼ୀଟା। ଏଟା ହେଲା ଶାଢ଼ୀ। ଶାଢ଼ୀର କଲର୍ କେନ୍ତି ଦିଶୁଛେ ଆର୍ କେନ୍ତି ବାନ୍ଧ ବଇଛେ, କେନ୍ତି କମେଣ୍ଟ କରବେ, ହେଲା। ଶାଢ଼ୀ କିନ୍ତୁ ଅଧେରୁ ଏତେରୁ କଟା ହେଇଛେ ଶାଢ଼ୀଟା, ହେଲା। ଶାଢ଼ୀ ଦେଖିପାରୁଥିବେ, ଶାଢ଼ୀର ଏତେରୁ ଏଟା କଟି ଯାଇଛେ, ଏଟା ଏତେ କଟି ଯାଇଛେ, ଏଟା ଆର୍ ନାଇଁ ଚଲେ। ଯେନ୍ମାନେ ବି ଜାଣିଥିବେ, ଏଇ ଶାଢ଼ୀ ଆର୍ ନାଇଁ ଚଲେ, ହେଥିଲାଗି ଏତେରେ କାଟି ଦେଇଛି। 5-6 ହାତ ମାତ୍ର ହେଇଥିବା ଶାଢ଼ୀ। ଶାଢ଼ୀ ତ ନାଇଁ ବୁନେ, ଏଇଟା ହେଲା ମୁହଁଟା, ତାର ଆଞ୍ଚଲଟା, ଆଉ ଏଇଟା ବ୍ଲାଉଜ୍ ପିସ୍ଟା ବୁନି ଦେଇଥିଲି। ଆର୍ ଶାଢ଼ୀଟା ଏଇଟା ମୂଷା କାଟିଦେଲା, ହଉ କି କିଏ କାଟିଦେଲା ଯେ ଶାଢ଼ୀଟା ନାଇଁ ଚଲେ, ହେଲା। ମୁଇଁ କିନ୍ତୁ ଏଇଟା ନିଜର ହାତେ ବୁନିଛେ। ଏଇଟା କାଟିକି ଆର୍ ଗୋଟେ ଶାଢ଼ୀ ଲଗେଇଛେ। ଯେବେ ହେବା ଆର୍ ଗୋଟେ ଶାଢ଼ୀ ଫେର୍ ଫୁଲ୍ ଦେଖାମି ଆପଣମାନଙ୍କୁ। କେନ୍ତି ଲାଗଲା ମୋର୍ ଶାଢ଼ୀ ବୁନବାରଟା, ଡିଜାଇନ୍, କଲର୍, ହେଲା। କାଁ କର୍ମା, ଏଇଟା ଶାଢ଼ୀ ତ କଟି ଯାଇଛେ, ନାଇଁ ଚଲେ। ନାଇଁ ଚଲେ ମାନେ ଏତେରୁ କାଟି ଦେଇଛେ, ନାଇଁ ଚଲେ ବୋଲିକି। ଅଧିକା ବୁନି ଦେଇଥିଲେ ବି ମୋର୍ କ୍ଷତି ହେଇଥିତା। ଶାଢ଼ୀ ଗୁଟେ ଗୁଟେର 8000, 9000, ଏତେରୁ ଯଦି କଟି ଯାଇଛେ ବୋଇଲେ ଶାଢ଼ୀ ନାଇଁ ଚଲେ। ଶାଢ଼ୀ ଚଲଲେ ବି ଏଇଟା କିଛି ଲାଭ ନାଇଁ। ଡ୍ୟାମେଜ୍ ଶାଢ଼ୀ କାହାକେ ଦେଇକି ଭଲ୍। ଦେଖିପାରୁଥିବେ ଶାଢ଼ୀ ଆମର କେନ୍ତି ଦିଶୁଛେ। କଲର୍ ତ ଭଲ୍ ଲାଗୁଛେ, ବସିଥିଲା ବି ଭଲ୍ ବାନ୍ଧ, ହେଲା। ଏଇଟା ହେଲା ମେରୁନ୍ କଲର୍ ପଡ଼ିଛେ, ଏଇଟା ତାର ଆଞ୍ଚଲଟା, ଆର୍ ବ୍ଲାଉଜ୍ ବି ମେରୁନ୍ କଲର୍ ହେଇଥିଲା। ଶାଢ଼ୀର ବ୍ଲାଉଜ୍, ଶାଢ଼ୀର ସବୁ ଭଲ୍ ହେଇଥିଲା, ଏଇଟା ବି ସବୁ ଭଲ୍ ହେଇଯାଇଥିଲା। ଏଇଟା କିନ୍ତୁ ଏତେରୁ କଟିଗଲା, ଏତେରୁ କଟିଗଲା। ଆମର୍ ବୁଣାକାର ମାନଙ୍କର୍ ଟିକେ ଟିକେରେ ଟିକେ ଡ୍ୟାମେଜ୍ ହେଲେ ହଉ କି ଟିକେ ଯେନ୍ଟା କଟିଗଲେ ବି ବହୁତ କ୍ଷତି ହେଇଯାଏସି। ଆପଣମାନେ ଜାଣୁଥିବେ କି ହେଲେ ଡ୍ୟାମେଜଟା ଟିକେ ଟିକେ ଲାଗି ଆମର କ୍ଷତି ହେଇଯାଏସି। ଏଇଟା ଏତେ ଯେନ୍ କଟିଛେ ଏନର୍ ଆର୍ କିଛି ନାଇଁ। ଦେଖ, ମୋର୍ ବାନ୍ଧଟା କେନ୍ତି ବଇଛେ, ଗୁଟା ଗୁଟା ହେଇଛେ। ଯେନ୍ମାନେ ବି ନେଇଥିତେ ଏଇ ଶାଢ଼ୀ, ଏଇଟା ଯଦି ଫୁଲ୍ ଶାଢ଼ୀ ମୁଇଁ ବୁନିଥିତି ବୋଲେ, ଏଇଟା 8000 ଟଙ୍କା ମୁଇଁ ବିକିଥିତି। ଆଉ କି ମୋର୍ ମାଲିକ ଏଇଟା 8000 ଟଙ୍କା ବିକିଥିତା। 5000, 5 ହାତ ଶାଢ଼ୀ ମୁଇଁ ବୁନେଇକି ଏଇଟା ଫିକ୍ମି। ହଉ କି କାଣା ସିଲେଇ ହେବା, ବ୍ଲାଉଜ୍ ପିସ୍ ସିଲେଇ ହେବା, ଛୁଆମାନଙ୍କର ଡ୍ରେସ୍ ପିସ୍ ସିଲେଇ ହେବା, ଯାଣା ବି ସିଲେଇ ହେବା, ମହାପ୍ରଭୁ କରବାର୍ ଲାଗି ବି କପଡ଼ା ଫପଡ଼ା ହେବା, ପାଟ କପଡ଼ା। ଏଇଟା ହେଲା ମୋ ଶାଢ଼ୀର ପଲିଷ୍ଟର ପାଟ। ଯେନ୍ମାନେ ତ ପିନ୍ଧୁଥିବେ ଜାଣୁଥିବେ, ଏଇଟାର 8000 ବିକ୍ରି। କଲର୍ କେନ୍ତି ହେଇଛେ ଖାଲି ଦେଖ, କେନ୍ତି ଖାଲି ଗୁଟା ଗୁଟା ବଇଥିଲା ଦେଖ। ବିନା ଛୁରୀ ବାଲା ମୁଇଁ ଫାଷ୍ଟ କି ଏଇଟା ବୁନିଥିଲି। ଯେନ୍ମାନେ ଦେଖୁଥିବେ ଜାନବେ, ଯେନ୍ମାନେ ପିନ୍ଧିଥିବେ ବି ଜାନବେ। ସ୍ମୁଥ୍ କପଡ଼ା, ପୁରା ଫାଇନ୍ ବୁନା ହେଇଥିଲା। କାଁ କର୍ମା, ଭାଗ୍ୟ ନାଇଁ। ଏଟା କିଏ କାଟିଦେଲା ହଉ କି ମୂଷା ହଉ କି କିଏ କାଟି ଏମିତି ଦେଇଥିବା। ଶାଢ଼ୀ ଦେଖିକି ପସ୍ତେଇ ଲାଗୁଛେ। ଏଇଟା ଯଦି ଏତେ ବଢ଼ିଆ ସୁନ୍ଦର ଦିଶେ, ଟିକେ ଯଦି ଫୁଲ୍ ଶାଢ଼ୀ ହେଇଥିଲା କେତେ ସୁନ୍ଦର ଦିଶୁଥିଲା। ଫୁଲ୍ ଯଦି ଶାଢ଼ୀ ହେଇଥିଲା କେତେ ସୁନ୍ଦର ଦିଶୁଥିଲା। ଶାଢ଼ୀ ଦେଖ। କେତେ ପୁରା ହାଉ କରିଛେ ଶାଢ଼ୀ କଲର୍। ଶାଢ଼ୀ କେନ୍ତି ଦିଶୁଛେ ତା ଦେଖ। ମୋର୍ ଉପରେ ମୁଇଁ ପକେଇକି ଦେଖୁଛେ, ଆପଣମାନେ ଯଦି ଦେଖିପାରୁଥିବେ। ଯେନ୍ମାନେ ପାଟ ଶାଢ଼ୀ ତ ପିନ୍ଧିଥିବେ, ଭଲ୍ ଦିଶୁଥିବା କି ନାଇଁ ଯେ ସେମାନେ ଜାନବେ। କେତେ କଲର୍ ହାଉ କରିଛେ ଦେଖ। ହେଲା, କାଁ କର୍ମା, ଭାଗ୍ୟରେ ନାଇଁ। ମୋର୍ ବ୍ଲଗ୍ ଯେନ୍ମାନେ ଦେଖୁଥିବେ, ସେମାନେ ଜାନିପାରୁଥିବେ ମୁଁ କେତେ ଶାଢ଼ୀ ବୁନବାରେ ପରିଶ୍ରମ। ସବୁଦିନ ଗୁଟେ ଗୁଟେ ନୂଆ କଲର୍ ଦେଖଉଛେ, ସବୁଦିନ ଗୁଟେ ଗୁଟେ ନୂଆ କଲର୍ ବୁନବାର୍ ପଡ଼୍ସି। ସବୁଦିନ ଟିକେ ଟିକେ ବୁନିକି ଗୁଟେ ଶାଢ଼ୀ ହେଲା ବେଲ୍କେ 8 ଦିନ ଲାଗିଯାଏସି। ଯେନ୍ମାନେ ବୁନୁଛନ୍ ତ 4 ଦିନ ବି ବୁନିଦେବେ, ଯେନ୍ମାନେ ନାଇଁ ବୁନବାର୍, ଟିକେ ଟିକେ ସବୁ କାମ୍ ସରିକି କରିଗଲା ବେଲ୍କେ ତାଙ୍କର୍ ବହୁତ ଟାଇମ୍ ଲାଗିଯାଏସି, ଯେନ୍ମାନେ ଜାନୁଥିବେ, ଯେନ୍ମାନେ ବୁନୁଥିବେ। ଇ ଶାଢ଼ୀକେ କାଣା